ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ୍ ଚ୍ୟାନେଲକେ। ତ ଆଜ୍ଞାମାନେ, ଆପଣମାନେ ଜାନି ଖୁସି ହେବେ ଯେ SBIରେ DBT active କରବାର ଅପସନଟା ଆସିଯାଇଛେ, ଯେନ୍ଟା କି NPCIରେ କରିହେବା। ତ ଆସନ୍, ଭିଡିଓକେ ଷ୍ଟାର୍ଟ କର୍ମା। ଫାଷ୍ଟରୁ ଲାଷ୍ଟ ତକ୍ ଆପଣମାନେ ଆମର ଭିଡିଓ ମାଧ୍ୟମରେ ଦେଖିପାରବେ ଫୁଲ୍ ପ୍ରୋସେସଟା। ତ ପହଲା ଆପଣ କାଣା କରବେ, ନିଜର ମୋବାଇଲରେ କ୍ରୋମ୍ ବ୍ରାଉଜରଟା ଓପନ୍ କରବେ, ଆଉ ସେନେ ଆପଣକେ ସର୍ଚ୍ଚ କରବାକେ ପଡ଼ବା NPCI। ଆପଣମାନେ ଦେଖିପାରୁଥିବେ ସ୍କ୍ରିନରେ। NPCI search କଲା ପରେ ଇ ଜାଗାରେ NPCIର ଯେନ୍ ୱେବସାଇଟଟା ଅଛେ, ପହଲା ୱେବସାଇଟ, ସେନେ ଆପଣକେ ଟଚ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ ଟଚ୍ କରୁଛନ୍, ଇ ଉପରେ ନେ ତିନଟା ଡଟ୍ ଅଛେ, ଦେଖିପାରୁଥିବେ। ଇ ତିନଟା ଡଟ୍‌ରେ ଗୁଟେ ଥର ଆପଣ କ୍ଲିକ୍ କରବେ, ଆଉ ଟିକେ ଉପରକେ ପେଲାବେ, ଆଉ ଇ ଜାଗାରେ ଦେଖନ୍, ଡେସ୍କଟପ୍ ସାଇଟ୍‌କେ ଆପଣମାନେ ଅନ୍ କରବାକେ ପଡ଼ବା। ଯେତେବେଲେ ଡେସ୍କଟପ୍ ସାଇଟ୍‌କେ ଅନ୍ କରସନ୍, ତ ଆପଣକେ କମ୍ପ୍ୟୁଟର ଚଲାଲା ଲେଖେ ଲାଗବା। ତାପରେ ଆପଣ ଇ ଜାଗାରେ ଦେଖିପାରୁଥିବେ, କନଜ୍ୟୁମରଟା ଲେଖା ହେଇଛେ ଆଜ୍ଞା। ଇ କନଜ୍ୟୁମରରେ ଆପଣ ଗୁଟେ ଥର କ୍ଲିକ୍ କରବେ। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଦେଖନ୍, ଭାରତ ଆଧାର ସିଡିଂ ଏନେବଲ୍, BASE ଯେନ୍ଟା ଲେଖା ଯାଇଛେ, ଇନେ ଆପଣକେ ଟଚ୍ କରବାକେ ପଡ଼ବା। ଇନେ ଯେତେବେଲେ ଆପଣ ଟଚ୍ କରୁଛନ୍ ଆଜ୍ଞା, ଟିକେ ଦେଖବେ, ଇ ଜାଗାରେ ଲେଖା ହେଇଥିବା ଯେ ହୋମ୍ ଥିବା, ତାପରେ ଆଧାର ସିଡିଂ ଅର୍ ଡିସିଡିଂ ଥିବା ଆଜ୍ଞା, ଇନେ ଆପଣକେ କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଦେଖିପାରୁଥିବେ ଇ ଜାଗାରେ ଲେଖା ହେଇଛେ "Request for Aadhaar seeding or deseeding"। ଇନେ ଆପଣକେ ଆଧାର ନମ୍ବରଟା ମାଗିଛେ ଆଜ୍ଞା, ଇନେ ଆପଣକେ ଆଧାର ନମ୍ବରଟା ଦେବାକେ ପଡ଼ବା, ଯେନ୍ଟା କି 12 ଡିଜିଟ୍ ଆଧାର ନମ୍ବର। ଇନେ ଚାରଟା, ଇନେ ଚାରଟା, ଇନେ ଚାରଟା, ଚାର ଚାର ଚାରଟା ଦି ଦେଲ ବୋଇଲେ 12ଟା ନମ୍ବର ଦେଲା ପରେ ଆପଣକେ କାଣା କରବାକେ ପଡ଼ବା? ଟିକେ ଉପରକେ ହର୍ଲାବାକେ ପଡ଼ବା। ଇ ଜାଗାରେ ଦୁଇଟା ଅପସନ୍ ଅଛେ, ସିଡିଂ ଅର୍ ଡିସିଡିଂ। ତ ଆମେ ଇ ତକ୍ ଭରି ଦଉଁ। ଆମେ ଆଧାର ନମ୍ବରଟା ଭରି ଦେଇ ସାରଲା ପରେ ଇ ଜାଗାରେ ସିଡିଂକେ ଟଚ୍ କର୍ମା। ଯେତେବେଲେ ଆମେ ସିଡିଂକେ ଟଚ୍ କରୁଛୁଁ, ଦେଖିପାରୁଥିବେ ଇ ଜାଗାରେ ସିଲେକ୍ଟ ବ୍ୟାଙ୍କର ନାଁଟା ମାଗିଛେ ଆଜ୍ଞା। ଇ ଜାଗାରେ ବ୍ୟାଙ୍କର ନାଁ, ବହୁତ ଗୁଡ଼ା ବ୍ୟାଙ୍କ ଆସିଯାଇଛେ, ଯେନ୍ଟା କି ଆମେ ଲାଷ୍ଟକେ ପେଲେ ଦେମା, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆଟା ପଲେଇ ଆସବା। ଇନେ ଆପଣକେ ଟଚ୍ କରବାକେ ପଡ଼ବା। ତାପରେ ଜଷ୍ଟ ଉପରକେ ଟିକେ ଖର୍ଲାବେ, ସେ ଜାଗାରେ ଆପଣକେ ଲେଖା ହେଇଥିବା ଦେଖିପାରୁଥିବେ, ସିଡିଂ ଟାଇପଟା ଲେଖା ହେଇଛେ, ଯେନ୍ଟା କି ଫ୍ରେଶ୍ ସିଡିଂରେ ଆମେ ଗୁଟେ ଥର ଟଚ୍ କର୍ମା ଆଜ୍ଞା। ଇ ଫ୍ରେଶ୍ ସିଡିଂରେ ଯେତେବେଲେ ଆମେ ଟଚ୍ କରୁଛୁଁ, ଉପରକେ ଟିକେ ଖର୍ଲାମା, ଦେଖିପାରୁଥିବେ ଏକାଉଣ୍ଟ ନମ୍ବରଟା ମାଗିଛେ। ଏକାଉଣ୍ଟ ନମ୍ବରଟା ଇ ଜାଗାରେ କେନେ ପାଇବେ ଆଉ ଇ ଜାଗାରେ କେନେ ଭରବେ? ଦେଖନ୍, ଇ ଜାଗାରେ ବକ୍ସଟେ ଅଛେ, ଇନେ ଭରବେ। ତ କେନେ ପାଇବେ? ପାସବୁକର ଗୁଟେ ପେଜ୍ ଅଗଡ଼ାଲା ପରେ ସେନେ ଆପଣଙ୍କର SBIର 11ଟା ସଂଖ୍ୟା ଥିସି ଆଜ୍ଞା, ସେ ଏକାଉଣ୍ଟ ନମ୍ବରକେ ଇ ଜାଗାରେ ଭରବାକେ ପଡ଼ବା। ଇନେ ଯେନ୍ ଏକାଉଣ୍ଟ ନମ୍ବର ଭରବେ, ଇ ତଲର ବକ୍ସରେ ବି ସେ ଏକାଉଣ୍ଟ ନମ୍ବରକେ ଇନେ ଭରବାକେ ପଡ଼ବା ଆଜ୍ଞା। ଇନେ ଯେତେବେଲେ ଏକାଉଣ୍ଟ ନମ୍ବର ଭରୁଛନ୍, ତାପରେ ଆପଣକେ କାଣା କରବାକେ ପଡ଼ବା? ଟିକେ ଉପରକେ ଖର୍ଲେ କିନା ଇ ଯେନ୍ ଚାର୍ ଖୁଟିଆ ଚିହ୍ନାଟେ ଅଛେ, ଇନେ ଆପଣକେ ଗୁଟେ ଥର ଟଚ୍ କରବାକେ ପଡ଼ବା ଆଜ୍ଞା। ଇନେ ଯେତେବେଲେ ଟଚ୍ କରୁଛନ୍, ଇନେ ରେଡ୍ ଚିହ୍ନା ଗୁଟେ ଦେଇ ହେଇଯିବା। ତାପରେ ଆପଣ କାଣା କରବେ? ଉପରକେ ଟିକେ ଖର୍ଲାବେ। ଉପରକେ ଖର୍ଲେ କିନା ଇ ଜାଗାରେ ଦେଖିପାରୁଥିବେ, ଇ ଯେନ୍ କ୍ୟାପଚା ଅଛେ, ଇ କ୍ୟାପଚାକେ ଇ ବକ୍ସନେ ଭରିକିନା ଆପଣ କାଣା କରବେ? ଇ ସବମିଟ୍ ଅପସନ୍ ଯେନ୍ ଅଛେ ଆଜ୍ଞା, ଇନେ ଆପଣକେ ଗୁଟେ ଥର କ୍ଲିକ୍ କରବାକେ ପଡ଼ବା। ତ ହେତେ ଆମେ କରିକିନା ଆପଣକେ ଭିଡିଓରେ ଦେଖଉଛେଁ। ଭରି ଦି ସାରଲା ପରେ ଆମେ କାଣା କର୍ମା? ସବମିଟ୍‌ରେ ଗୁଟେ ଥର କ୍ଲିକ୍ କରିଦେମା ଆଜ୍ଞା। ତାପରେ ଏନ୍ତା ଟର୍ମ ଆଣ୍ଡ କଣ୍ଡିସନଟା ବହୁତ ଆସବା, ଉପରକେ ପେଲେଇ ଦେବେ ପୁରା, ଆଉ ଏଗ୍ରି ଆଣ୍ଡ କଣ୍ଟିନ୍ୟୁରେ ଗୁଟେ ଥର ଆପଣକେ କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ତାପରେ ଇ ନମ୍ବରକେ OTPଟେ ପଲେଇ ଯାଇଛେ ବୋଲିକିନା କୁହାହଉଛେ, ଯେନ୍ଟା କି ଆଧାର OTP ଆଜ୍ଞା। ଇ ଆଧାର OTPକେ ଇ ବକ୍ସନେ ଭରବାକେ ପଡ଼ବା। ଛଅଟା ସଂଖ୍ୟା ଯାଇଛେ ଆର୍ କନଫର୍ମରେ ମାରବାକେ ପଡ଼ବା, ଯେନ୍ଟା କି 50 ସେକେଣ୍ଡ ଅଛେ ଆଜ୍ଞା। 1 ମିନିଟ୍ ଥିଲା, ଯେନ୍ଟା କି 50 ସେକେଣ୍ଡ ଏବେ ଅଛେ, ଦେଖିପାରୁଥିବେ। ତାପରେ କନଫର୍ମରେ ଯେତେବେଲେ ଆମେ ମାରମା, ତାପରେ ଆଗକେ କାଣା ପ୍ରୋସେସ ହଉଛେ, ମୁଇଁ ଆପଣକେ ଭିଡିଓ ମାଧ୍ୟମରେ ଦେଖଉଛେଁ। OTPଟା ମୁଇଁ ଭରି ଦେଇ ସାରଲା ପରେ କନଫର୍ମରେ ଯେତେବେଲେ ମୁଇଁ କ୍ଲିକ୍ କରୁଛେଁ, ଏନ୍ତା ଟିକେ ଲୋଡିଂ ନେବା। ଏନ୍ତା ଲୋଡିଂ ନେଲେ ଆପଣକେ ଟିକେ ୱେଟ୍ କରବାକେ ପଡ଼ବା। ତାପରେ ଇ ଜାଗାରେ ଶୋ କରୁଛେ, ଦେଖିପାରୁଥିବେ ଆପଣମାନେ, "Your Aadhaar number is currently mapped to Utkal Gramin Bank. Please click OK to proceed with State Bank of India." ଇ ଜାଗାରେ କୁହା ହଉଛେ ଯେ ଆପଣଙ୍କର ଏକାଉଣ୍ଟଟା, ଯେନ୍ଟା କି ଆଧାର ନମ୍ବର ଯେନ୍ ଆମେ ଦେଇଛୁଁ, ସେଟା ଉତ୍କଳ ଗ୍ରାମୀଣ ବ୍ୟାଙ୍କରେ DBTଟା ଅଛେ। ତ ଆପଣ ଯଦି SBIରେ କରବା ଲାଗି ଚାହୁଁଛନ୍ ବା ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ କରବା ଲାଗି ଚାହୁଁଛନ୍, ତ ଓକେ ମାର ବୋଲିକିନା ବା ଇ କନଫର୍ମ ମାର ବୋଲିକିନା ଇ ଜାଗାରେ ଲେଖା ହେଇଛେ। ଯଦି ମୁଇଁ କନଫର୍ମ ମାରିଦେବି, ତ କାଣା ହେବା? ମୋର୍ ଉତ୍କଳ ଗ୍ରାମୀଣ ବ୍ୟାଙ୍କ ଠାରୁ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆକେ DBTଟା ହେଇଯିବା ଆଜ୍ଞା। ତ ମୋରଟା ଉତ୍କଳ ଗ୍ରାମୀଣ ବ୍ୟାଙ୍କରେ ହିଁ ଥାଉ, କାଏଁ ଯେ କି ମୁଇଁ ଆମର୍ ପାଖେ ହେଇଯାଇସି ସେ ଉତ୍କଳ ଗ୍ରାମୀଣ ବ୍ୟାଙ୍କ। ତ ଆପଣମାନେ ବି ଇ ପ୍ରୋସେସ୍ ହିସାବରେ କରିପାରବେ। ଭିଡ଼ିଓ ଯଦି ପସନ୍ଦ ଲାଗଲା ତ ଭିଡ଼ିଓକେ ଗୁଟେ ଲାଇକ୍ କରିଦିଅନ୍, ଆଉ ଭିଡ଼ିଓରେ ଏବେ ତକ୍ ଯଦି ଆପଣମାନେ ସବସ୍କ୍ରାଇବ୍ ନାଇଁ କରବାର୍ ତ ଆମର୍ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍ଟେ କରିଦିଥାଉନ୍, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦିଥାଉନ୍। ତ ଭିଡ଼ିଓକେ ଇନେ ଶେଷ କର୍ମା। ବାଏ ବାଏ, ଟେକ୍ କେୟାର, ବନ୍ଦେ ମାତରମ୍।